ସେ ଟିସୁ। ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆମେ ବି ବହୁତ ଭଲ୍ ଅଛୁଁ। ଆଉ ଯେନ୍ତା କି ଜାନଲେ ଆପଣମାନେ ରିଜଲ୍ଟ, ଆଉ ବହୁତ ଭଲ୍ କରିଛେ ମୋର୍ ଛୁଆ। ଆଉ ଇହାଦେ ଦେଖୁନ୍, ଇହାଦେ ମୁଇଁ ହେଟା ପୂଜା ପୂଜି ଇହାଦେ ସାରି କରି ଇହାଦେ ଏଇଟା 9 ବାଜବାକେ ଆଉ 10 ମିନିଟ୍ ଅଛେ। ଆଉ ଆଜି ହଉଛେ ସଣ୍ଡେ, ବେଲେ ହେତ୍କି ଦିନ ମୁଇଁ ଭିଡ଼ିଓ ଏକା ବନେଇ ନି ପାରୁଥିଲି, ବହୁତ ବିଜିରେ ରହିଯାଇଥିଲି 2-4 ଦିନ। ସେଟା ବି କହେମି, କାମ୍ ହେଇ ସାରିଲା ପରେ କହେମି କାଣା ହେଲା କାଣା ନି ଯେ। ଆଉ ନିକେ କାଲି ଗୁଟେ ଭାଇ କି ବହେନ୍ କି କାଣା ଯେ କମେଣ୍ଟ କରିଥିଲେ ମତେ, ଆଉ ଇଶାର ରିଜଲ୍ଟ କହେବାକେ ପଡ଼ବା ବୋଲିକିରି, ତମେ ଭିଡ଼ିଓ ନି ଛାଡ଼ବାର୍ ବୋଲିକିରି, ବେଲେ ମତେ ଏତେ ହସା ଲାଗଲା ଯେ ନି କହୁନ ପୁରାପୁରି। ଆଉ ଆଜିକାଲି ତ ଫାର୍ଷ୍ଟ କଥା କି କିଏ ଫେଲ୍ ଏକା ନି କରବାର୍, ଯେତେ ବି ସେ 50% ଆନୁନ୍ କି 60 ଆନୁନ୍, 70, ଯେତେ ବି ଆନଲେ ବି ନିକେ କିଏ କେନ୍ ଛୁଆ ଫେଲ୍ କରବାର୍ ନି, ତ ଡରବାର୍ କାଣା ଅଛେ? ବେଲେ ମତେ ଏତେ ହସା ଲାଗଲା। ମୁଇଁ ଏତେ ବିଜି ଥିଲି ଯେ ନିକେ ଭିଡ଼ିଓ ଏକା ଛାଡ଼ି ନି ପାରୁଛୁ। ଆଉ ହେଦିନେ ନିକେ ଭିଡ଼ିଓ ଏକା ଭଲସେ ମୁଇଁ ବନେଇ ବି ନି ପାରଲି, ଯେତେ ଟେନସନ୍ରେ ଥିଲୁଁ ଯେ 10ଥର ରିଜଲ୍ଟ ବାହାରବାର୍ ଅଛେ। ଆଉ ଆମର୍ ମା ଝିର ଅବସ୍ଥା ନିକେ କାଣା ମୁଇଁ କହେମି, ଏତେ ଟେନସନ୍, ଏତେ ଟେନସନ୍ ଯେ ନି କହୁନ ପୁରାପୁରି। ଆଉ କେନ୍ତା କେନ୍ତା କମେଣ୍ଟ ମାନେ ବି କରୁଛନ୍। ଆଉ ମୁଇଁ ଆପଣମାନେ ବି ମୋର୍ ଫ୍ୟାମିଲି ମେମ୍ବର ମାନେ, ଯେତେବେଲେ ବି ଆଜ୍ ନି ହେଲେ କାଲ୍କେ ତ ବାଧ୍ୟ କହେମି ଏକା ରିଜଲ୍ଟ। ଆଉ ନିକେ ଦେଖୁନ୍, ଅଧା ଲୋକ୍ ନେ ବିଶ୍ୱାସ ବି ନାଇଁ କରନ୍, ଅଧା ଲୋକ୍ ବିଶ୍ୱାସ ନାଇଁ କରନ୍ ଆର୍ ଠକୁଛେ ବି ବୋଲବେ। ବେଲେ ଯାଇକରି ସେଣ୍ଟ୍ରାଲ ସ୍କୁଲକେ ଟିକେ ନାଁ ପଚରି ପୁଚରା କରି ନିକେ ପ୍ରିନ୍ସିପାଲ ନିକେ ଯାଇକରି ସେଟା ଟିକେ ବୁଝିଦେବେ କେତେ ଆନିଛେ, କେତେ କାଣା କରିଛେ ବୋଲିକି। ନାଇଁ ନିକେ ତାର୍ ନୋଟିସ୍ ବୋର୍ଡରେ ନିକେ ନାଁ ମାନେ ବି ସବୁ ବାହାରିଛେ, ତ ସେନେ ଯାଇକରି ନିକେ ପରସେଣ୍ଟେଜ ଚେକ୍ କରିଦେବେ। ଆଉ ମୋର୍ କଥା ଯଦି ବିଶ୍ୱାସ ନାଇଁ ଲାଗବାର୍ ବେଲେ ଆର୍ ମୁଇଁ କାଁ କରିପାରମି? ଆର୍ ନାଇଁ ହେଲେ ମାର୍କସିଟ୍ ବି ଦେଖେଇଦେମି, କିଛି ହେନ୍ତା ବି କିଛି ନି ସେ। ବାକି ନିକେ ମତେ ଏତେ ହସ ଲାଗ୍ଲା ସେ କମେଣ୍ଟ ପଢ଼ିକରି, କାଣା ମାନେ ଭାବୁଛନ୍ ଯେ କିଏ ଜାନେ। ଆଉ କାଁ କରି ମୁଇଁ ଲୁକାମି? ମୋର୍ ଇଶା ଏତେ ଭଲ୍ ମାର୍କ ଆନିଛେ, ଆଉ ମୁଇଁ କାଁ କରି କାହାକେ ଲୁକେଇ ଯିମି? ଆର୍ କାହାକେ, ମୁଇଁ ତ ଆରାମସେ ପୁରା ସମକୁ ଫୋନ୍ କରି, ଯେନ୍ ଦିନେ ରିଜଲ୍ଟ ବାହାରଲା ନିକେ, ସେଦିନେ ମୁଇଁ ସମକୁ ଯେତେ ବି ମୋର୍ ନିଜର୍ ଲୋକମାନେ ଅଛନ୍ କି ନି, ସମସ୍ତଙ୍କୁ ମୁଇଁ ଫୋନ୍ କରି କରି କହିଛେଁ କି ଆଉ 2-4% ଆନିଥିତା ବେଲେ ନିକେ ଖୁସି ଲାଗିଥିତା। ବାକି ଯେତ୍କି ବି ଆନିଛେ ବହୁତ ପୁରା 90 ପାଖାପାଖି ଏକା ଆନିଛେ। ତ ବହୁତ ଖୁସି ଲାଗୁଛେ, କାଁ କରି ଦୁଃଖ ହେମୁ? ଆଉ ବହୁତ ପରିଶ୍ରମ ବି କରିଥିଲା, ଆଉ +2ରେ ଆଉ ଟିକେ ଭଲ୍ ବି କରବା, ତ ହେଟା ବିଶ୍ୱାସ ଅଛେ। ଆର୍ ମା'ର୍ ଉପରେ ପୁରା ବିଶ୍ୱାସ ଅଛେ। ଆଉ ଏତେ ଗରମ ଲାଗୁଛେ, ଆଜି ମୁଡ୍ ମୁଡା ଛଡ଼େଇ କରି ଗାଧିଛେଁ, ଆଉ ନିକେ ହାଡ଼େ ପୂଜା କରି ଆଇଲି। ଏତେ ଗରମ ଉପରେ ବି ଯେ ନି କହୁନ ପୁରାପୁରି। ଆଉ ଆଜି ତ ସଣ୍ଡେ, କାଣା କାଣା ରନ୍ଧା ବଢ଼ା କରମୁ ଯେ କିଏ ଜାନେ। ଆଉ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଲାଇନ୍ ଦେଖୁନ୍ କେନ୍ତା ଡିଷ୍ଟର୍ବ ହଉଛେ, ଆଉଛେ ଯାଉଛେ, ଆଉଛେ ଯାଉଛେ। ଆଉ ଦୁଇଟା ଆଡ଼େ ଶୁଇଛନ୍ ତାଲି ଦୁଇ ଚଣ୍ଡୀ। ଆଉ ନିକି ହଁ, ସମ୍ବଲପୁରୀ ଶାଢ଼ୀ ବି ଘିନି ଯିବାର ଅଛେ ଗୁଟେ ମୋର୍ ମା ସାବିତ୍ରୀ ଲାଗି। ସେଟା ବି ମୁଇଁ ଆପଣମାନଙ୍କୁ ଦେଖାମି ଭିଡ଼ିଓ। ଆଉ ଏଇଟା ମୁଇଁ ପୁରା ଏତେ ବିଜି ଥିଲି ଯେ ନିକେ ମୁଇଁ ଭିଡ଼ିଓ ବନାମି କାଣାକେ, ମୁଇଁ ତ ସେ ଘରେ ରହୁ ଏକା ନି ଥାଇ ଭଲିଆଟା। ପୁରା ସକାଲୁ ଯାଏଁ ରାତି ଆସେ, ହେନ୍ତା ହେଇକରି ନିକେ ଭିଡ଼ିଓ ନି ବନଉଥାଇ। ବେଲେ ତାପରେ ଇନୁ ଇଆଡ଼କେ ଭିଡ଼ିଓ ବନାମା, ତାପରେ ଚାଲୁନ୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଉ ଆଜି ଦିନ ଭର କାଣା କାଣା କରମି ଆପଣମାନଙ୍କର ସାଙ୍ଗେ ସେୟାର କରମି। କେତେ କପଡ଼ା ଆଜି କାଚିଛେଁ ହିସାବ ନାଇନ, ଯାହାକେ ଯେତେ। ସେଆଡ଼େ ବାଡ଼ାରେ ବି ସବୁ ଶୁଖେଇଛେଁ। 9 ବଜେନୁ କେତେ ଖରା ହେଲାନ। ଆଉ ଇଟା ଦେଖୁନ୍ ଗଧ ଶାଗ୍, ଇଟା ଗଧ ଶାଗ୍ରେ ବହୁତ ଭଲ୍ ହିମୋଗ୍ଲୋବିନ୍ ବଢ଼୍ସି, ରକ୍ତ ବି ହେସି ବୋଲସନ୍। ତ ସେଥିର୍ଲାଗି ଆମର୍ ଘରେ ଡେଲି ଗଧ ଶାଗ୍ ଘିନା ହଉଛେ, ଅଲଗା ଶାଗ୍ ଆଉ ଆମେ ନି ଖାଏବାର୍ ନ। ତ ଏଇଟା ନାନୀ ମୁଇଁ ଶାଗ୍ ବାଛୁଥିଲୁ, ଦାଏଲ୍ ବସେଇଦେଲୁନ, ଆଉ କାଣା କାଣା ରନ୍ଧା ବଢ଼ା କର୍ମୁ ଯେ ଆଗ୍କେ ଆପଣମାନଙ୍କର ସାଙ୍ଗେ ଚାଲୁନ୍ ଦେଖଉଛେଁ। ଆଉ ଇଟା ଦେଖୁନ୍, ଇଟା ହଉଛେ ମାଛ୍। ଆଉ ଆଜି ନିକେ ରୋହି ନି ଆନି, ଇଟା ଇ ମାଛ୍ ପରେ କାର୍ପିଲିସ୍ ମାଛ୍ ପରେ, ବାକି ବହୁତ ଅସ୍କର୍ ଲାଗ୍ସି ଭେ ଲାଗ୍ସି, ଲାଲ୍ ଲାଲ୍ ଦିଶସି। ଆଉ ଇଟା ତାକର୍ ଲାଗି ଚାରିଟା ରଖିଦେଇଛେଁ, ଚିଲି ବନେଇଦେବ ବୋଲିଛନ୍। ଆଉ ହେଟା ଛୋଟ୍ ଝୁରି ଅଛେ, ତାପରେ ନିକେ ହେଟା ବଡ଼୍ ମାଛ୍ ବି ଅଛେ, ଦହି ବୁନ୍ଦି, ତାପରେ ଇଟା ଦେଖୁନ୍ ବାଇଗନ୍ ଆଉ ଆଲୁ ଚିପ୍ସ। ଆଉ ବଡ଼୍ ଝୁରି ଆନଲେ ନିକେ ସାନ୍ ଝୁରି ବି ଆମର୍ ଅନା ଯାଏସି। ଆଉ ଇଟା ଦେଖୁନ୍, ଇଟା ଜହ୍ନି ବେସାର୍, ଇଟା ଜହ୍ନି ବେସାର୍ ବି ହେଇଗଲାନ। ଆଉ ଯେନ୍ଟା କି ହେଟା ବେସାର୍, ଗୁରସ୍ ବେସାର୍ ଦେଇକରି ବଢ଼ିଆ ବହୁତ୍ ଟେଷ୍ଟି ଲାଗ୍ସି ବଡ଼ି ଦେଇକରି। ଆଉ ଦହି ବୁନ୍ଦି ଖାଲି ନି ପରଝିବାର୍ ତାଲେ, ଇଟା ଦହି ବୁନ୍ଦି ପରଝିମି ଇଟା। ଆଉ ଇଟା ଦେଖୁନ୍, ଖାନା ପିନା ଧରିକରି ଉପରକେ ଇଟା ଆସିଗଲେନ। ତାପରେ ଇଟା ଯାହା ବି ଆଜ୍ ରନ୍ଧା ବଢ଼ା ହେଇଥିଲା, ବୋଇଲେ ଇଟା ସବୁ ଦେଖୁନ୍ ଜହ୍ନି, ଆଉ ଏତେ ଟେଷ୍ଟି ଆଜ୍ ଜହ୍ନି ବନେଇଛେଁ ନି କହୁନ ପୁରା ବି, ଶାଗ୍ ସୁଗି ଆଉ ଝୁରି ଇଟା। ଆଉ ସେ ରାନ୍ଧଲା ବେଲର୍ ଭିଡ଼ିଓ ଅଧା ଡିଲିଟ୍ ହେଇଗଲା। ଆଉ ହେଟା ଦାଏଲ୍ ଆଉ ଭାତ୍, ହାଁଡ଼େ ଭାତ୍ ଆନିକରି ଆସିଛେଁ ଆଜି। ଆଉ ଯେଦିନ ଦେଖିବେ ନନଭେଜ୍ ଦିନ ଥିବା ନିକେ, ସେଦିନ ଭାତ୍ ଟିକେ ବେଶୀ ସରସି କିନି। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଆମେ ଇଟା ଦେଖୁନ୍ କାହିଁ ଗୁଟେ ଯିବାର୍ ଲାଗି। କାହିଁ ଯାଉଛୁଁ ବେଟା? ରିଲାଏନ୍ସ ଯାଉଛୁଁ, ରିଲାଏନ୍ସ। ଆଉ ରିଲାଏନ୍ସ ଯାଉଛୁଁ, ଆଉ ଗୁଟେ ଜାଗାକେ ବି ଯିମୁ। ଚାଲୁନ୍, ମୁଇଁ ଆପଣମାନଙ୍କୁ ବତଉଛେଁ ନା ଧନ। ଆଉ ଇଟା ଆମେ ଇଶା, ମାମୁନ୍, ମୁଇଁ, ଇଶା, ରିଶା ଆଉ ତାର୍ ମା, ତିନ୍ହି ମାଝି ଯାଉଛୁଁ ବୁଲି। बुली जा रहे हैं और कहाँ पे जाएंगे ना बेटा? चलो। गाड़ी आ गया, चलो। ଓହୋ, ଏ ନିକଲ, ନିକଲ। ତ ଇଟା ଦେଖୁନ୍, ଇଟା ଆମେ ଯାଉଛୁଁ ସାବିତ୍ରୀର ଶାଢ଼ୀ ଘିନି। ସାବିତ୍ରୀ ଅମାବାସ୍ୟା ଆଗକେ ଆସୁଛେ, ତାପରେ ବ୍ଲାଉଜ୍ ବି ସିଲାବାର୍ ଥିସି, ସେଥିର୍ ଲାଗି। ଆଉ ଇଟା ମୁଇଁ ମାମି ନାନୀକେ ନେଇ ଯାଉଛେଁ ତାକର୍ ବରପାଲି ପଡ଼ା ନିକେ। ବେଲେ ନିକେ ଦେଖୁନ୍, ମୁଇଁ ଯେନ୍ ଶାଢ଼ୀ ମୁଇଁ ଖୋଜୁଛେଁ ନିକେ ଯେନ୍ତା ଟାଇପ୍‌ର, ଚାରିଟା ଦୁକାନ ବୁଲଲି। ତାପରେ ସେ କହିଲେ କି ଶାନ୍ତିପଡ଼ାରେ ଗୁଟେ ଦୁକାନଟେ ଅଛେ, ସେ ଦୁକାନେ ମିଲିଯିବା ବଏଲେ। ବେଲେ ମୁଇଁ ତ କେଭେ ସେ ଦୁକାନ ଦେଖି ନି ଥାଇ, ତ ସେ ନାନୀ ସେଥିର୍ ଲାଗି ଦୁଇ ଲୋକ ଯିମୁ, ସେ ଦେଖମୁ, ଆଉ ଯଦି ପସନ୍ଦ ଆସବା ବେଲେ ଶାଢ଼ୀ ଆନମି, ଆଉ ନି ହେଲେ ସାଧା ଫେନ୍ସି ଶାଢ଼ୀ ଗୁଟେ ପିନ୍ଧମି ବୋଲିକିରି ଭାବିଛେଁ। ଦେଖୁଁ, ଯଦି ମିଲବା ତ ଭଲ୍ କଥା, ନି ମିଲଲେ ବି ଭଲ୍ କଥା। ତ ସେ ଶାଢ଼ୀ ସେନେ ନିକେ ଭଲ୍ ଭଲ୍ ଶାଢ଼ୀ ମାନେ ରଖିଛନ୍ ବୋଲିକିରି ଫୋନ୍ କରିଥିଲେ ଯେ ନାନୀ କହୁଥିଲେ। मम्मी, सेम सेम है। ଟିସୁ। ନେଇଯାଇଛନ୍। ଏଟା ଗୋଟେ ଭଲ ହେବା। ଏଟା ଗୋଟେ। ଟିକେ ସାଇନିଂ ହେବା, ଏଠି ସଫା କଲେ ସାଇନିଂ ଯାଉଛି। ହଁ, ଡବଲ୍ ବାଲା ନି ନିଆ, ଆମର ଭଲ ନି ଡବଲ୍ ବାଲା, ସିଙ୍ଗଲ୍ ଥୋଡ଼ି ନା। ବାକି ଯେନ୍ ଯେନ୍ଟା ଡବଲ୍ ଅଛେ, ହେନେ ଯେନ୍ତା ଲସ୍କର ଦିଶଲା, ହେନ୍ତା ନି ଦିଶେ। ନି ଦିଶବା, ହଁ। ଏଟା ଭଲ୍ ଲାଗୁଛେ। କି ଏଟା ଭଲ୍ ଲାଗ୍ବା? ଏଟା ବର୍ଡର ଲାଗି ଟିକେ ଅଡ୍ ଲାଗୁଛେ ନା? ଏଟା ଭଲ୍ ଦିଶୁଛେ ଏଟା। ଏଟା କଲର୍ ନାଇଁ କରବା। ହଁ। ଟିକେ ଡିପ୍ କଲର୍ ନିନ, ଲାଗୁଛି ଲାଇଟ୍ ହଉଛେ। ଏଟା ପର୍ପଲ୍, ଏଟା ଗୋଟେ ବି ଭଲ୍ ଲାଗୁଛେ ଗୋଟେ ପ୍ରକାର। ଏଟା ଗୋଟେ ଦେଖ ତ କଲର୍ ଏଟା। ଏଟା। ହଏ। ଫ୍ରିରେ ଦେଲେ ବି ନି ନିଅନ୍ ଲୋ। ଶାଢ଼ୀ ମୁଇଁ ବାଛିକରି ଆନିଛେଁ, ଆଉ କେନ୍ ଶାଢ଼ୀ ଆନିଛେଁ, ଚାଲୁନ୍ ଘରକେ ଗଲେ ମୁଇଁ ଆପଣମାନଙ୍କୁ ଦେଖାମି। ତାପରେ ଇଟା ରାସ୍ତାରେ ଆମେ ଇଟା ଫେର୍ ଜୀବନ ଷ୍ଟୋର୍ ପଲେଇ ଆସ୍ଲୁ। ଆଉ ଦୁଇ ଲୋକକେ ଆନିକରି ଆସ୍ଲେ ତ ନିକେଁ ଯାହା ପଇସା ଥିବା ନିକେଁ ସବୁ ସରିଯିବା ପୁରା। ଆଉ ଇଏ ତ ନିକେଁ ଭଗବାନ କାଁ କାଁ ଜିନିଷ୍ ମାନେ ତାର ଘିନୁଛେ ଆଉ ଧରୁଛେ ଯେ ହିସାବ୍ ନିନ। ମୁଇଁ ଇଟା ଆକ୍ଚୁଆଲି ବାଲ୍ଟିନ୍, ଡଷ୍ଟବିନ୍ ନେଇ ଆସିଥିଲି ଆଉ ୱେପର୍, ଯେନ୍ଟା କି ମୁଇଁ ଆପଣଙ୍କୁ ଆଗର୍ ଭିଡ଼ିଓ ମାନଙ୍କୁ ବି କହିଥିମି। ଆଉ ନାନୀ ପର୍ସ ଗୋଟେ ଏଇଟା ଦେଖିଲେ ଏଇଟା, ଆଉ ଏଇଟା ଭଲ୍ ଦିଶୁଛେ କେଁ ବୋଲି ପଚରୁଥିଲେ, ଆଉ ଏଇଟା ଘିନିକରି ନେବେ। ଆଉ ଇଏ ସେ ସ୍ଲାଇମ୍ କି କାଣା ଧରିଛେ। ତାପରେ ହେଟା ବାଲ୍ଟିନ୍ ଦୁଇଟା, ମଗ୍ ଦୁଇଟା, ତାପରେ ୱାଇପର୍ ଦୁଇଟା, ତାପରେ ବାଢ଼ୁନ୍, ଇ ଜିନିଷ୍ ମାନେ ନେବାର୍ ଥିଲା। ତାପରେ ଫେର୍ ରିଲାଏନ୍ସ ଟିକେ ଯିବାର୍ ଥିଲା, ରିଲାଏନ୍ସରେ ବାକି ଜିନିଷ୍ ପତର୍ ବି ନେବାର୍ ଥିଲା। ତ ଏଇଟା ଆଇସ୍କ୍ରିମ୍ ଦେଖୁଛେ ଚଣ୍ଡୀ। ମୁଇଁ ବୋଇଲି ଏତେ ବେଲୁ ଆଇସ୍କ୍ରିମ୍ ନାଇଁ ନେ, ଆଇସ୍କ୍ରିମ୍ ସବୁ ପିଘଲି ଯିବା। ବୋଇଲେ ଏଇଟା ଫେର୍ କାଁ କାଣା ମାନେ ଏଟା ଦୁଇ ଲୋକ ଘିନି ବିକି କରି ସେ ବାଲ୍ଟିନ୍ ଭିତରେ ସବୁ ଜିନିଷ୍ ଭରୁଛନ୍। କାଣା ହେଟା? ମତେ ନେମା ଗୋଟେ? ନାଇଁ, ବହୁତ ବହୁତ ବାସ୍ନା ଦେସି, ମୋର୍ ତ ଜୀବନ ପଲେଇ ଯିବା ଏନ୍ତା। ଅପରାଧୀ କରନ୍ତୁ, ଡିୟର କଷ୍ଟମର, ଏକ ଶାନଦାର ଧମାକେଦାର ଅଫର ଭରପୁର ଫାଇଦା ଉଠାନ୍ତୁ, କେବଳ ରିଲାଏନ୍ସ ମାର୍ଟ ସୁପର ସପ୍ ଫ୍ୟାସନ ସେକ୍ସନରେ। ସପିଂ କରନ୍ତୁ ଡିୟର କଷ୍ଟମର, ଅଙ୍କଲ। ସ୍କୁଟି ଆପଣମାନେ ପାଇପାରୁଛନ୍ତି ଫ୍ଲାଟ୍ 33%। ଆଜିକା 10,000 ଟଙ୍କା ସାମାନ ସରିଛି। तू तो फेंक दे। ଆମେ କରିଦଉଛୁଁ। କେନ୍ତା ଲାଗୁଛେ ଏତେ ପଇସା ସାରି କରି? ବ୍ୟାଙ୍କ ଆକାଉଣ୍ଟ ଖାଲି କରିକି କେନ୍ତା ଲାଗୁଛେ? ବହୁତ ଖରାପ ଲାଗୁଛେ। ନାନୀ, ରଙ୍ଗୁ ଧରିକି ପଳେଇ ଆସ। ରଙ୍ଗୁ ଧରିକି ପଳେଇ ଆସ। रंग आने वाला है अभी। जंगल। जंगल आने वाला है। हाँ? जंगल आने वाले। भूत आएगा, भूत। खा लेगा तुमको फिर। हम जंगल में बच गए थे ना। ଇଟା ଦେଖୁନ୍, ଇଟା ନିକେ ସବୁ ସାମାନ ପତର, ଏତ୍କି ସାମାନ ସବୁ ଇଟା ଆନିଛେଁ, ତେଲ୍, ତୁଲା, ମସଲା ମୁସଲି, ତାପରେ ବ୍ରସ୍, ୱେପର, ଡଷ୍ଟବିନ୍, ତାପରେ ବାଲ୍ଟିନ୍ ଦୁଇଟା, ତାପରେ ଇଟା ସବୁ ମସଲା ମାନେ ବି, ତେଲ୍ ମାନେ ବି, କିଛି ରାସନ ସାମାନ ନାଇଁ ଥାଇ, ଯେନ୍ତା କି ମୁଇଁ ଆପଣମାନଙ୍କୁ କହୁଥିଲି ଆଗର ଭିଡିଓ ମାନଙ୍କୁ। ଆଜି ଦେଖୁନ୍, ଆଉ ଇଟା ଦେଖୁନ୍, ଇଟା ନିକେ ଫେର୍ ରନ୍ଧା ବଢ଼ା ଷ୍ଟାର୍ଟ କରିଦେଲୁନ, ଷ୍ଟାର୍ଟ କାଣା, ସରି ବି ଗଲାନ। ଆଉ ଆଜି ହେଟା ପନିର ଆଉ ନିକେ, ଆଉ ଏଇଟା ରୁଟି ଏକାନ, ଆଉ ଆଜି ଆଉ କିଛି ରନ୍ଧା ବଢ଼ା ନି କରିନ। ତ ଏଇଟା ମଟର ପନିର ବନା ହେଇଛେ। ଏଇଟା ସେ ଯେନ୍ ମସଲା ଯେନ୍ ଗ୍ରାଇଣ୍ଡ କରିକି ଦେସନ୍ ନିକେ, ହେନ୍ତା କରି। ଆଉ ସାଡ଼େ ନାନୀ ଡାଇନିଂ ଟେବୁଲ୍ ଠାନେ ବସିକି ରୁଟି ବେଲୁଛନ୍, ଆଉ ମୁଇଁ ଇଆଡ଼େ ଏଇଟା ରୁଟି ସେକୁଛେଁ। ତ ଏଇଟା ଥିଲା ଆଜି ଆମର ଭିଡିଓ। ଆଉ ଆଜି କେନ୍ତା ଶାଢ଼ୀ ଘିନଲି ଯେ ନିକେ ଦେଖାମି ଆପଣମାନଙ୍କୁ। ସିଙ୍ଗଡ଼ା ଫିଙ୍ଗଡ଼ି ବି ସନ୍ଧ୍ୟା ବେଲଟା ଏଇଟା ସବୁ ଅଗଳିଛେ ତାଲି। ଏଇଟା କାଲିର ତରକାରୀ ଥିଲା ଫ୍ରିଜରେ, ତ ସେଟା ନିକେ ସେଟା ଗରମ କରିଦେଇଛୁଁ। ବେଲେ ଏଇଟା ନିକେ ତରକାରୀ ବି ଖାଇଦେମୁ ଗରମ କରିକିରି, ବଢ଼ିଆ ଲାଗ୍ସି। ରନ୍ଧା ବଢ଼ା ସରିଲାନ, ଜଲ୍ଦି ସାରିଦେଲୁ, ସେଥିର୍ ଲାଗି ନିକେ ପଣସ ଗୁଟେ ଏଇଟା ଆନିଥିଲୁ ଯେ ନିକେ କାଟି ଦେସି ବୋଇଲି। ଆଉ ସକାଲୁ ନିକେ ଦିନ ବେଲିଆ ବଡ଼ା ଗରମ ଲାଗ୍ସି, ଆଉ କାଟି କୁଟାକି ରେଡ଼ି କରିଦେଇଥିଲେ ନିକେ ରାନ୍ଧବାରଟା ଫଟାଫଟ ରାନ୍ଧି ବାଢ଼ି ଦେଲେ ପଟିଯିବା। ସେଥିର୍ ଲାଗି ବୋଲିକିରି ଏଇଟା ନିକେ ପଣସକେ କାଟି ଦଉଛେଁ, ବଡ଼ା ଟେନସନ୍ ଏ ପଣସ କାଟବାଟା ବାକି ସତେ। ଆଉ ଏଇଟା ଆମର୍ ମାମୁନ୍ର ଫଟୋ ଗୁଟେ, ଆମେ ଯେତେବେଳେ ପୁରୀରେ ଯେନ୍ ନାଡ଼ୁ ହେଇଥିଲା, ସେନୁ ଆସିକରି ନିକେ ଏଇଟା ଫଟୋ ଗୁଟେ ଉଠେଇ ଯାଇଥିଲୁ। ତାର୍ ସ୍କୁଲର ଲାଗି ପାସପୋର୍ଟ ଫଟୋ ଉଠେଇ ଯାଇଥିଲୁ, ବେଲେ ନିକେ ନାଡ଼ି ତାର୍ ଏନ୍ତା ଫଟୋ ଗୁଟେ ବି ଏଇଟା ଉଠେଇଛୁ, ବେଲେ ଏତେ ଦିନ ପରେ ଇ ଫଟୋ ମିଲିଛେ। ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ ସେ ଫଟୋ। ମାମୁନ୍ ଯେଡ଼େ ଅଛେ ନିକେ, ତାନୁ ଚାର୍ ଡବଲ୍ ସେ ଫଟୋ ତାର୍ ବ୍ୟାକଗ୍ରାଉଣ୍ଡ ହିଁ ପଲେଇ ଯାଉଛି।